ଆଜି 1 ଅଗଷ୍ଟ ଆଏ। ଆଜି ଦିନ୍‌କେ ଆମର୍ ପଶ୍ଚିମ ଓଡ଼ିଶାର ସମସ୍ତେ ସମ୍ବଲପୁରୀ ଦିନ୍ ହିସାବରେ ମାନସନ୍, ଆଉ ଆମେ ବି ଏନ୍ତା ମନାଲୁ। ସକାଲୁ ଏଟା ଖିରି ଲାଗି ଚାଉଲ୍ ଭାଜିଦେଲି ମୁଇଁ। ତେଜପତର୍, ଘି, ଚିନି ଟିକେ ଦେଇକରି, ଚିନିକେ ଟିକେ ପୋଡ଼ି ଦେସନ୍, ଲାଲ୍ ହେଇଗଲେ ଚାଉଲ୍‌କେ ଭାଜି ଦେସନ୍। ଭାଜି ଦେଇକିରି ଇହାଦେ ମୁଇଁ ଖିରିକେ ବସେଇଦେବି। ସକାଲୁ ଭାବଲି ଏଟା ଖିରି ବନାବି ବୋଲିକରି, ଆଉ ଏଟା ବସେଇ ଦଉଛେଁ। ଖିରି ଗୁଟେ ବି ଆମର୍ ସମ୍ବଲପୁରୀ ଡିଶ୍ ଏ। ଆଉ ଚାଲ, ଏଟା ଠିକ୍ ହେବା କହିଲି, ଆଉ ଖିରିକେ ବସାଲି। ଏଟା ପ୍ରେସର୍ ଦେଇଦେମା। ଆମର୍ ଖିରି ରେଡ଼ି ହେଇଗଲା। ଇହାଦେ ବବରା ବନାମା ଆମେ। ବବରା ପଲମ୍ ଥି ବନାଲେ ଭଲ୍ ହେସି, ଏଟାକେ ପଲମ୍ କହେସନ୍। ଆଉ କରେଇ ଥି ଭଲ୍ ନି ହୁଏ। ଏଟା ଦେଖୁନ୍ କେନ୍ତା ହେବା ଯେ। ଟିକେ ଢାପି ଦେମା। ଦେଖୁନ୍ କେନ୍ତା ମହୁ ଫେଣା ଲେଖେ ହେଇଗଲା ଯେ, ବଢ଼ିଆ ସଫ୍ଟ ହେସି। ଟିକେ କଞ୍ଚା ଅଛି, ଟିକେ ହେବା। ଏଟା ବି ଗୁଟେ ସମ୍ବଲପୁରୀ ଡିଶ୍ ଆଏ ବୋଲିକରି ମୁଇଁ ଏଟାକେ ଦେଖୁନ୍ କେନ୍ତା ଅଲଗାସନ୍ ଯେ, ଏନ୍ତା ଧୀରେ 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 କରି ଅଲଗେଇ ଦେମା। ଆଉ ତଲେ ଆଉ ଟିକେ ଦେଇଦେମା। ଏନ୍ତା ବନାସୁଁ ଆମେ, ଆମର୍ ଆଡ଼େ ଏନ୍ତା ବବରା ବନାସନ୍। ଆମେ ଏନ୍ତା ଡେଲି ବନାସୁଁ ବବରା, ଚକେଲି। ଦେଖୁନ୍, ଚନା ଝୋଲ୍ ବନଉଛେଁ। ଚନା ବି ଗୁଟେ ସମ୍ବଲପୁରୀ ଡିଶ୍ ଆଏ। ଏଟା ଆମର୍ ସମ୍ବଲପୁର ଆଡ଼େ ବହୁତ ପସନ୍ଦ କରସନ୍ ସମସ୍ତେ। ଆମର୍ ବାବୁମାନେ ବି ବହୁତ ପସନ୍ଦ କରସନ୍। ଥରେ ବନେଇଦେଲେ ସରବାର୍ ତକ୍ ଖାଉଥିସନ୍ ନ। ଚକେଲ୍, ଦେଖୁନ୍, ଚକେଲ୍ ଆମେ ଏନ୍ତା ବନାସୁଁ। ଚକେଲ୍ ବି ଗୁଟେ ସମ୍ବଲପୁରୀ ଡିଶ୍ ଆଏ ବୋଲିକରି ମୁଇଁ ଚକେଲ୍ ବନାଲି। ଦେଖୁନ୍, ଚକେଲ୍ ହେଇଗଲା, ଚକେଲ୍ ହେଇଗଲା। ଆମର୍ ଚକେଲ୍‌ଟା ବରଷରେ ଆମର୍ 365 ଦିନ୍ ଭିତରୁ 360 ଦିନ୍ ଆମର୍ ଚକେଲ୍ ହେସି। ଏଟା ବି ସମ୍ବଲପୁରୀ ଡିଶ୍ ବୋଲିକିରି ଏଟାକେ ବନାଲୁ। ଦେଖୁନ୍, ଏନ୍ତା ଉସ୍କାସନ୍ ଚକେଲ୍। ଦେଖୁନ୍, କେତେ ବଢ଼ିଆ ବନିଛେ। ଏଟା ମୁଇଁ ଭିଡ଼ିଓରେ ଦେବି ବୋଲି ନାଇଁ ଭାବିଥାଇ, ଲେକିନ୍ ସୁଟ୍ କରିଥିଲୁ ବୋଇଲେ ଦେଇ ଦଉଛେ। ଆମର୍ ନାସ୍ତା ରେଡ଼ି ହେଇଗଲା। ଦେଖୁନ୍, ଚକେଲ୍, ବବରା, ଚନା ଝୋଲ୍, ଖିରି। ଆମର୍ ଲଞ୍ଚରେ କାଣା ବନବା ଯେ ଦେଖୁନ୍। ଦେଖୁନ୍, ରେଡ଼ି ହେଇଗଲା ଆମର୍ ଲଞ୍ଚ।